ଜୁହାର ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଚାଲୁନ୍ ଫେର୍ ବୁଲି ଆସ୍ମା ତାମିଲନାଡୁର ଆଉ ଗୁଟେ ସୁନ୍ଦର ମନ୍ଦିର, ଆଉ ବହୁତ ପୁରୁଣା ମନ୍ଦିର ଏଇଟା ବି। ତ ଦେଖୁନ୍, ଆମେ ଆସିକରି ପହଞ୍ଚି ଗଲୁନ ଏଇଟା ତ୍ରିଚିରେ ଥିବା ରକଫୋର୍ଟ ଟେମ୍ପୁଲରେ, ଟେମ୍ପୁଲର ସାମ୍ନାରେ। ତ ଏଇଟା ଦେଖୁନ୍, ସାମ୍ନାରୁ ସେଟା କିଛି ଏନ୍ତା ଦିଶୁଛେ। ତ ଏତ୍କି ଦେଖିଲେ ତ ଆପଣମାନେ ଭାବି ବି ନି ପାରନ୍ ଯେ ଭିତରେ କିଛି ହେନ୍ତା ବଡ଼ ଥିବା ବୋଲି। ବାକି ଚାଲୁନ୍ ଫେର୍ ମୁଇଁ ଆଗକେ ଆଗକେ ଆପଣମାନଙ୍କୁ ଦେଖଉଛେଁ କାଣା କାଣା ସବୁ ଅଛେ ଯେ। ତ ଇ ଜାଗାରେ ଅଛେ ଗୁଟେ ଗଣେଶ ଭଗବାନଙ୍କର ଗୁଟେ ମନ୍ଦିର। ତ ଇଟା ସବକର୍ନୁ ତଲରଟା ଏଇଟା, ତଲର ମନ୍ଦିରଟା ଏଇଟା। ତ ଇ ଜାଗାରେ ଆମେ ସବୁ ପୂଜା କରବା ଲାଗି ଯେତେ ଫୁଲ୍, ଧୂପକାଠି, ନଡ଼ିଆ ନେଇଥିଲୁ, ସବୁ ଗୁଟେ ଟିକେଟ୍ ଆନିକିନା ପୂଜାରୀକେ ଦେଇଦେଲୁ। ଆଉ ତାପରେ ସେ ପୂଜା କରି କରି ଆମକୁ ପ୍ରସାଦ ଆରୁ ଆରତିଟା ଦେଇ ଦେଇଥିଲେ। ଆଉ ସେଟା ଆନଲା ପରେ ଆମେ ଇନ ଏଇଟା ବସିଥିଲୁ ଟିକେ ଟାଇମ୍ କେଞ୍ଚି ବେଲେ ଏବେ ଆମକୁ ଚଢ଼ବାର୍ ଅଛେ 437ଟା ସିଢ଼ି। ହଁ ଫ୍ରେଣ୍ଡସ୍, ଆପଣମାନେ ଠିକ୍ ଶୁନିଛନ୍, 437ଟା ସିଢ଼ି। ତ ଯେନ୍ ପାହାଡ଼ର ଯେନ୍ ପୁରା ଟିପିରେ ଯେନ୍ ଗଣେଶ ଭଗବାନଙ୍କର ମନ୍ଦିରଟା ଅଛେ, ସେନ୍କେ ପହଞ୍ଚିବାର୍କେ ହେଲେ ଆପଣମାନଙ୍କୁ ଏତେ ସାରା ସିଢ଼ି ଚଢ଼ିକିନା ପାର୍ କରବାର୍କେ ପଡ଼ବା। ତ ଦେଖୁନ୍, ଇଟା ଅଛେ ଟିକେଟ୍ କାଉଣ୍ଟର ଅଛେ, ଇନୁ ଆପଣମାନେ ଟିକେଟ୍ ନେଇ ପାରବେ ପୂଜା କରବାର୍ ଲାଗି। ଆଉ ଇଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭଗବାନଙ୍କର ମୂର୍ତ୍ତି ମାନେ ସବୁ ବନା ହେଇଥିଲା, ଆଉ କେତେ ପୁରା ଡିଟେଲିଂ ସହିତ ବନା ହେଇଛେ ଯେ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଇ ସିଢ଼ି ମାନେ ଆପଣମାନେ ଦେଖି ପାରୁଥିବେ, ଇଟା ପୁରା ପଥରକେ ଫଟେଇ ଫଟେଇ ହିଁ ସିଢ଼ି ମାନେ ବନା ହେଇଛେ। ଆଉ ମନ୍ଦିରଟା ତ ବହୁତ ପୁରୁଣା ଏ, ଆଉ ଶୁନବାର୍କେ ପାଇଥିଲୁ କି ଇ ଯେନ୍ ପଥରଟା ଅଛେ, ମାନେ ଯେନ୍ ପାହାଡ଼ଟା ଅଛେ, ଇ ପାହାଡ଼ର ପଥର ସବୁ ନା 3 ବିଲିୟନ ଇୟର୍ସ ପୁରୁଣା ଏ ବୋଲିକରି। ଆଉ ତ ଚାଲୁନ୍ ଦେଖୁନ୍ ଆରୁ କେନ୍ତା କେନ୍ତା ଆଗକେ ଆଗକେ ତାର୍ ବାପାର୍ ସାଙ୍ଗେ ଚଢ଼ି ଚଢ଼ି କରି ଯାଉଛେ ଯେ। ଆଉ ଆପଣମାନେ ବିଶ୍ୱାସ ନି କରବେ, ବଡ଼ଭାଗି ପାଉଚ୍ ସେ କିନି ନିଜେ ନିଜର୍ ଗୁଡ଼େ ଚଢ଼ି କରି ଯାଇଛେ। ଆମେ ବେଶୀ ଟାଇମ୍ ତାହାକେ ପାଇ କରି କରି ଧରି ବି ନେଇ। ଆଉ ଇଟା ଦେଖୁନ୍, ମୁଇଁ ବି ଚଢ଼ବାର୍ଟା ଇଟା ଷ୍ଟାର୍ଟ କରିଦେଲିନ। ମାନେ ଗୁଟେ ଫ୍ଲୋର୍ ଇଟା ଆମେ ଚଢ଼ି ସାରିଥିଲୁନ, ତାରପରେ ଇଟା 3 ନମ୍ବର ସିଢ଼ି ଇଟା ଆସିଗଲା। ତ ଅଥା ତ ଲାଗୁଥିଲା, ବାକି ଜୋସ୍ ବି ଥିଲା, ଭଗବାନଙ୍କୁ ଭେଟବାର ଥିଲା ନା, ତ ସେଥିର୍ ଲାଗି। ଆଉ ଆଦ୍ୟାକେ ଦେଖୁନ୍, ଆମେ ପଛେ ପଛେ ରହିଯାଉଛୁଁ, ସେ ବିଚରି ଆଗଡ଼େ ଆଗଡ଼େ ଚାଲୁଛେ। ଆଉ ଭଗବାନ ଉପରେ ବିଶ୍ୱାସ ଥିବା, ଆସ୍ଥା ଯାର ଥିବା ବେଲେ କିନି କିଛି ବି ସମ୍ଭବ ଏ। ସେଥିର୍ ଲାଗି ତ ଇ ଜାଗାକେ ବହୁତ ସାରା ବୟସ୍କ ଲୋକମାନେ ବି ଆସୁଛନ୍, ଆଉ ସେମାନେ ବି ହେତେ ସାରା ସିଢ଼ି ଚଢ଼ି କରି ଉପରକେ ପହଞ୍ଚି ଯାଉଛନ୍ ଆଉ ଭଗବାନଙ୍କୁ ଦର୍ଶନ କରୁଛନ୍। ଆଉ ଇନ ଦେଖୁନ୍, ଅଧା ବି ସିଢ଼ି ନି ଚଢ଼ବାର୍ ତାଲି, ଆଉ ଇଟା ଅଥା ଲାଗଲା ବେଲେ ମୁଇଁ ଇଟା ଆସିକରି ଇନ ବସି ଯାଇଛେଁ। ହଁ, ଆଉ ଇଟା ଗୁଟେ ସୁବିଧା ଏ ଯେ କିନି ସବୁ ଜାଗାରେ ଏନ୍ତା ବସବାର୍ ଲାଗି ସୁବିଧା ଅଛେ, ଆଉ ପାଏନ୍ ପିଇବାର୍ ସୁବିଧା ଅଛେ, ଆଉ ଦୁକାନ ମାନେ ବି ଅଛେ। ତ ଯାହାକେ ଯେନ୍ତା ଭୋକ୍ କି ସୋସ୍ ହେଲା କି ଅଥା ଲାଗଲା ବେଲେ ବି, ସେଥି ସବୁ ସୁବିଧା ଅଛେ। ଆଉ ଇଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ପୁରୁଣା ମୂର୍ତ୍ତି ମାନେ, ଆଉ ଇ ମୂର୍ତ୍ତି ମାନେ କେତେ ବର୍ଷର ପୁରୁଣା ହେଇଥିବା ଏ ତ ଆପଣମାନେ ଦେଖିକରି ହିଁ ଜାନି ପାରୁଥିବେ। ଫାଇନାଲି ହେତେ ସାରା ପରିଶ୍ରମ କରି କରି, ହେତେ ସାରା ସିଢ଼ି ଚଢ଼ଲା ପରେ ଆମେ ଏଇଟା ଆସିଯାଇଛୁଁ ଶିବ ଭଗବାନଙ୍କର ମନ୍ଦିରରେ। ଆଉ ହେତେ ସାରା ସିଢ଼ି ଚଢ଼ଲା ପରେ ଆମେ ଏଇଟା ଆସିକରି ପହଞ୍ଚି ଗଲୁ 2 ନମ୍ବର ମନ୍ଦିରରେ। ତ ଇ ଜାଗାରେ ଏଇଟା ଶିବ ଭଗବାନଙ୍କର ମନ୍ଦିର ଅଛେ। ତ ଇଠାନେ ଆପଣମାନେ ଶିବ ଭଗବାନ, ପାର୍ବତୀ, ନନ୍ଦୀ, ତାରପରେ ଗଣେଶ, କାର୍ତ୍ତିକେୟ ଦୁଇ ସାଇଡ୍‌ରେ ଅଛନ୍। ଆଉ ଲକ୍ଷ୍ମୀ ମାତାଙ୍କର ମନ୍ଦିର ବି ଇ ଜାଗାରେ ଅଛେ। ତ ଦେଖୁନ୍, ମନ୍ଦିରଟା ଆପଣମାନେ ଦେଖିକିନା ଜାନି ପାରୁଥିବେ କେତେ ବଡ଼ ଯେ। ଆଉ ଇଟା ଦେଖୁନ୍, ଆମେ ଆସିକରି ଇଟା ଲକ୍ଷ୍ମୀ ମାତାଙ୍କର ମନ୍ଦିର ସାମ୍ନାରେ ଏବେ ଆମେ ଇଟା ଅଛୁଁ। ଆଉ ଆଦ୍ୟାକେ ମୁଇଁ ଟିକେ ଟିକା ଲଗେଇ ଦଉଛେଁ। କହିଦିଅ, କେନ୍ତା ଲାଗୁଛେ? କେନ୍ତା? ବହୁତ ମଜା ଆସୁଛେ। ଆମର ଆରାଧ୍ୟା ତ ତାର ପାଉଁଶ ଚବୁଛେ, ଆଉ ତାହାକେ ଚଢ଼ାବାର୍ ବି ନାଇଁ ପଡ଼ବାର୍। ତମକୁ କେନ୍ତା ଲାଗୁଛେ? ଅଥା ଲାଗଲା ନା? ମତେ ତ ଅଥା ନାଇଁ ଲାଗବାର୍ ତାଡ଼ି। ଆରାଧ୍ୟାକେ ଆଉ ତାର୍ ମାକେ ଅଥା ଲାଗିଲାନି। ବାକି ମତେ ଅଥା ଲାଗୁଛେ। ଏତେ ହାଇଟ୍ ତକ୍ ଏଟା ଚଢ଼ି କରି ଆସିଲୁ ନା ଆମେ। ନା, ଅଧା ରାସ୍ତା ବି ଏଟା ନାଇଁ ସରବାର୍ ତାଲେ। ଦେଖୁନ୍। ଆଉ ଇ ସବୁ ଜିନିଷ୍ ଦେଖିକରି ଆପଣମାନେ ଭାବି ପାରୁଥିବେ କି ସେ ଟାଇମ୍‌ରେ ତ ଏତେ ଟେକ୍ନୋଲୋଜି ନି ଥାଇ, ଫିର୍ ବି କେନ୍ତା ଏତେ ଇଞ୍ଜିନିୟରିଂ ୟୁଜ୍ ହେଇକିନା ଇ ସବୁ ଜିନିଷ୍ ବନା ହେଇଛେ ଯେ। ଆଉ ଏଇଟା ଯେନ୍ ଦେଖିଲେ, ଏଟା କିନି ମନ୍ଦିର ଭିତରର ପାଏନ୍ ସବୁ ଏନ୍ତା ହିସାବେ ଏଟା ବାହାରକେ ଆସୁଛେ। ଆଉ ଇଠାନେ ଆଉ ଗୁଟେ ଜିନିଷ୍ ବି ଆମେ ଦେଖବାର୍ ଲାଗି ପାଇନୁ ଯେ ପଥର ଉପରେ କିଛି ଲେଖା ହେଇଥିଲା। ବାକି ସେ ସବୁ ଯେହେତୁ ତାମିଲରେ ଲେଖା ଥିଲା, ତ ସେଥିର୍ଲାଗି ଆମେ ତ କିଛି ବୁଝି ନି ପାରୁ। ତ ଜଷ୍ଟ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଏଇଟା ଦେଖୁନ୍, କାର୍ତ୍ତିକେୟ ଭଗବାନଙ୍କର ମନ୍ଦିର, ଆଉ ଏଇଟା ହଉଛେ ଗଣେଶ ଭଗବାନଙ୍କର ମନ୍ଦିର। ସେଇ ସେମ୍ ଜାଗା ନ ଏ, ବାକି ସେତେବେଲେ ଯେନ୍ ଦେଖେଇଥିଲି, ବାକି ଇଟା ଟିକେ ଉପରୁ ଆପଣମାନଙ୍କୁ ଦେଖାଲି, ସେଥିର୍ଲାଗି ଅଲଗା ଲାଗଲା। ତ ଇଟା ଫେର୍ ଆମର୍ ସିଢ଼ି ଚଢ଼ା ଷ୍ଟାର୍ଟ ହେଇଗଲା। ଆଉ ଇ ଜାଗାରେ ଆସ୍ଲା ପରେ ଟିକେ ଇଟା ଖରା ବାଜିଥିଲାନ। ଆଡ଼େ ଦେଖୁନ୍, କେତେ ବଡ଼୍ ପଥର। ଆଦ୍ୟା। ଏଇ ମା। ଏ ମା, ଏ ମା। ବସ, ଉଠା, ବସ। କେନ ବସମି? କେନ? କେନ ବସମି? ନି ବସେ ବୋଲ। ନି ବସେ। ନି ବସେ। କାଏଁ ବସବେ? ହାତୀ କେନ ରେ, ହାତୀ? ଏୟାରପ୍ଲେନ୍। ହାତୀ ରାଜାକେ ନମୋ ନମୋ କର। ହାତୀ ରାଜାକେ ନମୋ ନମୋ। ହାତୀ ରାଜା। ମା, ଏଟା ମା ଦେଖ। ହଁ, ଦେଖ ଏଟା। ମନ, ମନ। ଏଟା ଆରାଧ୍ୟା ହାତୀ ରାଜା ଦେଖଲା। ଶୋଷ କଲା ଏଟା, ପାଉଁଶ ଚଢ଼ି ଚଢ଼ି ପାଏନ୍ ଟିକେ ଘିନୁଛ। ପିଇ କରି ଫେର୍ ଆଗକେ ବଢ଼ମା। ଥଣ୍ଡା ପିଇବ କି କଣ? ଦେଖୁନ୍, ହେତେ ଉପରେ ଚଢ଼ବାର୍ ଅଛେ ତାଲି। ପାଏନ୍ ପିଉଛନ୍ ଏଟା, ଏଟା ଅଲଗା ପୁରା ଥାକି ଗଲେ, ପାଏନ୍ ପିଉଛନ୍। ଆଉ ହେତେ ଉପରେ ଚଢ଼ବାର୍ ଅଛେ ତାଲି, ଦେଖି ପାରୁଥିବେ। மச்சி, மச்சி பார்க்கலாம், மச்சி பார்க்கலாம், மச்சி. ନେଉଲ ମୂଷା। ଦେଖାବ, ହେଁ? ଆଉ ଏଇଟା ପାଖାପାଖି ଆମେ ପୁରା ବିନାୟକ ମନ୍ଦିର ପାଖକେ ଏଇଟା ପହଞ୍ଚି ଯାଇଥିଲୁ ନା। ଆଉ ଇ ଉପରୁ ଏଇଟା ଦେଖୁନ୍, ତ୍ରିଚି ସିଟିର ଭ୍ୟୁ କେନ୍ତା ଆସୁଛେ ଯେ, ମାନେ ପାଖାପାଖି 272 ଫିଟ୍ ଉପରେ ଆମେ ଏବେ ଠିଆ ହେଇଛୁଁ। ଆଉ ଏଇଟା ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ ତ୍ରିଚି ସିଟିର ଭ୍ୟୁ। ଆଉ ସିଆଡ଼େ ଦେଖିଲେ ଯେନ୍ ସେଟା ହଉଛେ ବିନାୟକ ଟେମ୍ପଲଟା। ଯାହାର୍ ଲାଗି କି ଆମେ ଏତେ ସାରା ସିଢ଼ି ଚଢ଼ିକରି ଉପରକେ ଆସିଛୁଁ। ଆଉ ଇଟା ଦେଖୁନ୍, ଆଦ୍ୟା କେନ୍ତା ପୁରା ଚଢ଼ୁଛେ, ଟିକେ ବି ତାହାକେ ଅଥା ନି ଲାଗବାର୍ ତାଲି। ମୁଇଁ ପଛେ ଇଟା ଅଥା ହେଇଗନିନ। ଆଉ ଇ ଜାଗାରୁ ଆପଣମାନେ ଦେଖିବେ ବେଲେ ପୁରା ପୁରୀ ସିଟି ଦିଶୁଛେ। ଆଉ ଯେନ୍ ଶ୍ରୀରଙ୍ଗମ ଯେନ୍ ଅଛେ, ସେଟା ବି ପୁରା କ୍ଲିୟର ଦିଶୁଥିଲା ଇ ଜାଗାରୁ। କେତେ ଉପରେ ଇଟା ଅଛୁ ଆମେ, ଉପରୁ ପୁରା ସିଟି ଦିଶୁଛେ। ଏଟା ତ ତାର ସୁଖେ ସୁଖେ, ତାର ସୁଖେ ସୁଖେ ଯାଉଛି। ତାର ତାର ଚଢୁଛେ, ବୋଲ ବମ୍ ଚଢ଼ଲା ବାଗି ଚଢୁଛେ। ଦେଖି, ଉପର ତକ୍ ତାର ତାର ଚଢି ପାରବା ବାଗି ଲାଗୁଛେ। ଦେଖୁନ୍ ଟିକେ କେନ୍ତା କରବା ଯେ। ଗୁଡ଼ଗୁଡ଼ି ଗଲେ। ଚାଲ, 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 ଚଢ, ଚଢ, ଚଢ। ଚଢୁ ବୋ, ଚଢୁ, କେତେ ଚଢ, ଚଢୁ ତ। ଦେଖୁନ୍, ଧରତେ ତ। ପାଖେ ପାଖେ ଯାଉଥାଏ। ଧରଲେ ତ ବିଲକୁଲ ବି ନାଇଁ ବୋଲଛେ। ଚଢ, ଚଢ। ଚାଲ, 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 ଚାଲ। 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 ରହ, ଟିକେ ରହ, ଟିକେ ରହ। ସାଟ, ସାଟ। ଆଉ ସତ୍ କହବାର୍କେ ଗଲେ ବହୁତ ବଢ଼ିଆ ଏକ୍ସପିରିଏନ୍ସ ଥିଲା ଇନକେ ଆସିକରି। ପହଲାରୁ ବି ଆମେ ଥରେ ଇନକେ ଆସିଥିଲୁ, ଆଉ ଇଟା ସେକେଣ୍ଡ ଟାଇମ୍ ଏ। ଆଉ ପହଲାରୁ ଯେନ୍ ଆସିଥିଲୁ, ସେ ଟାଇମ୍ରେ ମନ୍ଦିରରେ ଗୁଟେ ହାତୀ ବି ଥିସନ୍, ସବକେ ଆଶୀର୍ବାଦ ଦଉଥିସନ୍। ତ ସେ ହାତୀଟା ଆଜି ନାଇଁ ଥାଇ। ଆଉ ଇଟା ଦେଖୁନ୍, ମନ୍ଦିର ତଲର୍ ମନ୍ଦିର ମାନେ ସବୁ ଇଟା କେନ୍ତା ଦିଶୁଛେ ଯେ ଉପରୁ। ତାମାନେ ଆମେ ହେ ସବୁ ମନ୍ଦିର ପାର କରିକିନା ଏତେ ଉପରକେ ଇଟା ଆସିଛୁଁ। ଆଉ ସିଟି ପୁରା କେନ୍ତା ଦିଶୁଛେ ଦେଖୁନ୍, ଘର୍ ମାନେ କେତେ ଛୋଟ୍ ଛୋଟ୍ ଦିଶୁଛେ। ଏନ୍ତା ଲାଗୁଛେ ଯେନ୍ତା କି କେହି ଜଣେ ହେଲିକପ୍ଟର ଉପରୁ କି ଡ୍ରୋନ୍ ସଟ୍ ନେଲା ଭଳିଆ ଲାଗୁଛେ ନା। ଆଉ ଦେଖୁନ୍, ପୁରା ବାଦଲ ସାଙ୍ଗେ ମିଶି ଯାଉଛେ ସିଟିଟା। ବହୁତ ବଢ଼ିଆ ଏକ୍ସପିରିଏନ୍ସ ଥିଲା। ଆପଣମାନେ ଯେନ୍ ମାନେ ବି ସାଉଥ୍ ଇଣ୍ଡିଆ ଟୁର୍ରେ ଆସୁଛନ୍ କି କିଛି ଏନ୍ତା ପ୍ଲାନ୍ ଅଛେ, ମାନେ ରାମେଶ୍ୱରମ୍ ବି ଯେନ୍ ମାନେ ଯାଉଛନ୍ ନା, ଦିନେକର୍ ଲାଗି ତ୍ରିଚିରେ ଅଟକି ଯାଇକରି କିନି ଆପଣମାନଙ୍କୁ ଏ ଟେମ୍ପୁଲଟା ଦେଖବାର୍ କଥା ହେ। ତ ଏନ୍ତା କିଛି ଜିନିଷ୍ ଆପଣମାନଙ୍କର୍ ଲାଗି କିଛି ନୂଆ ଏକ୍ସପିରିଏନ୍ସ ହେଇପାରେ ଏଇଟା। ଆଉ ଇଟା ମନ୍ଦିର ଉପରକେ ଇଟା ପହଞ୍ଚି ଯାଇଥିଲୁନ, ଆଉ ସେନ ବି ଦର୍ଶନ କରିସାରିଥିଲୁନ। ବାକି ସେ ଜାଗାରେ ଆମେ ମନ୍ଦିର ଭିତରଟାକେ ଭିଡ଼ିଓ ନି କରିନ। ଆଉ ଏଇଟା ଦେଖୁନ୍, ଆଦ୍ୟାର ମସ୍ତି, ବିଲକୁଲ ବି ଥାବେ ନି ରହୁଥି, ଦୌଡ଼ି ଦୌଡ଼ି ପଲେଇ ଯାଉଥିଲା। ତ ସେଥିର୍ଲାଗି ଆମେ ଭାବଲୁ କି ଫେର୍ ତଲକେ ତଲକା ପଲେଇ ଯିବା ବୋଲି। ଇଟା ତାହାକେ ଖେଲାବାର ଇଟା ଗୁଟେ ଚେଷ୍ଟା ଚାଲିଥିଲା, ଥାବେ ରଖବାର୍। ଆଉ ଏନ୍ତା କିଛି ଥିଲା ଆଜିର ଭିଡ଼ିଓଟା। ଆଉ ଭିଡ଼ିଓ ଟିକେ ଲେଟ୍ରେ ଆସଲା, ହେଲେ ବି ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡ଼ିଓ ଦେଖିକରି। ଆଉ ଯଦି ଭଲ୍ ଲାଗିଛେ ବେଲେ ଭିଡ଼ିଓଟାକେ ଗୁଟେ ଲାଇକ୍ କରିଦଉନ୍, ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍।